Hello friend, welcome. Friend ମାନେ, ଆଜି ଆମେ ୱେଡିଂ କାର୍ଡରେ କିଛି ୟୁନିକ୍ ବନାମା, ଯେନ୍ଟା କି ଆମେ ୱେଡିଂ କାର୍ଡକେ ବେକାର ଭାବିକରି ଆମେ ଘରେ ରଖିଥିସୁଁ, ନେଲେ ଆମେ ପୁର୍ନା ହେଇଗଲେ ସେଟାକେ ଫିକି ଦେସୁଁ। ତ ଏତେ ବଢ଼ିଆ ଜିନିଷଟା, ଏତେ ୟୁନିକ୍ ଜିନିଷଟା ବନବା ଫ୍ରେଣ୍ଡ ମାନେ, ଆପଣମାନଙ୍କୁ ବହୁତ ହି ଭଲ୍ ଲାଗବା ଆଶା କରୁଛେଁ। ତ ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖବେ ଆଉ ଭିଡିଓଟା ଭଲ୍ ଲାଗଲେ ଲାଇକଟେ କରିଦେବେ ଆଉ ନୂଆ କରି ମୋ ଚ୍ୟାନେଲକେ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଆମେ ଫାଷ୍ଟ ଏନ୍ତା କାଟିଦେମା। ଦେଖୁନ୍, ତ ଯେନ୍ ଆଉ ଖଣ୍ଡେ ଛୋଟଟା ଅଛେ, ସେଟାକେ ଭି ଆମେ ବ୍ୟବହାର କର୍ମା। ତ ଫାଷ୍ଟ ଆମେ ଯେନ୍ଟା ବଡ଼୍ ସାଇଜର କାଟିଛୁଁ, ତ ଏନ୍ତା ଚୌକନ୍ ସାଇଜର କାଟବେ। ତ ଦେଖୁନ୍, ଗୋଟା ପଟି ନେଇଯିବେ, ଗୋଟା ପଟିକେ ଆମେ ଚାର୍ ଭାଗ କରିଦେମା ସମାନ ଭାଗେ। ତ ଦେଖୁନ୍, ଏଟା ଚାର୍ ଭାଗ କରି କାଟିଦେଲି। ତାର୍ ପରେ ଆମେ ଏଟାକେ ଚାର୍ ଭାଗ କରି କାଟି ସାରଲା ପରେ କାଣା କର୍ମା, ଦେଖୁନ୍, କୁହ୍ନା କୁହ୍ନାରେ ଆମେ ଏଟାକେ ଅଠା ଟିକେ ଦେଇକରି ଲଗେଇଦେମା। ତ ଏନ୍ତା ଗ୍ଲୁ ଗନ୍ ସାହାଯ୍ୟରେ ଏଇଟା ମୁଇଁ ଗୋଟା ପଟିକେ ଚାରି କୁହ୍ନାରେ ଲଗେଇଦେଲି। ତ ଏନ୍ତା ହିସାବେ ଆପଣମାନେ ଭି ଲଗାବେ। ଆଉ ତାର୍ ପରେ ଦେଖୁନ୍, ଆମେ ଏନ୍ତା ଗୁଟେ ସାଇଡରେ ଫାଷ୍ଟ ଆମେ ଅଠା ଟିକେ ଦେଇଦେମା, ଆଉ ତାର୍ ପରେ ଦେଖୁନ୍, ଏଟା ଏନ୍ତା ଲେସ୍ ଗୁଟେ ଚପକେଇ ଦେମା। ତ ଆମେ ଏଟା ଚାରିହି ସାଇଡ୍ ଆଡ଼େ ଲେସ୍ ଚପକାମା। ତ ଆପଣଙ୍କର୍ ପାଖେ ଯେନ୍ସି ଭି ଲେସ୍ ଥିବା, ଆପଣମାନେ ଏନ୍ତା ଲେସ୍ ଚପକାବେ। ଏନ୍ତା ଲେସ୍ ଆମେ ଯଦି ଏଥି ଲଗେଇଦେମା ହେଲେ ବହୁତ ହି ସୁନ୍ଦର ଦିଶସି, ବହୁତ ହି ୟୁନିକ୍ ଦିଶବା। ତ ଫ୍ରେଣ୍ଡ ମାନେ, ଆମେ ଏନ୍ତା କରି ଇଟା ଅଠା ଲଗେଇକରି ଲଗେଇଦେମା ଲେସ୍ ମାନକେ। ଆଉ ତାର୍ ପରେ ଦେଖୁନ୍, ଆମର୍ ୱେଡିଂ କାର୍ଡର ଯେନ୍ ଡିଜାଇନ୍ ଅଛେ, ଗଣେଶର ଫଟୋ ଅଛେ, ସେଟାକେ ଆମେ ଏନ୍ତା କାଟି କରି ଇଟା ସାଇଜ୍ କରି କାଟିଦେମା। ତ ଆମେ କେନ୍ସିଟା ଭି ବେକାର ନି ଭାବବାର୍ କଥା ଫ୍ରେଣ୍ଡ ମାନେ, ସବୁ ଆମକୁ କାମ୍ ଦେସି। ତ ଦେଖୁନ୍, ଏଟାକେ ଆମେ ମଝିରେ ଏନ୍ତା ଅଠା ଦେଇକରି ଲଗେଇଦେମା। ତ ଆପଣଙ୍କର୍ ପାଖେ ଗ୍ଲୁ ଗନ୍ ନି ଥିଲେ ହ୍ୱାଇଟ୍ ଗ୍ଲୁରେ କି ଫେଭିକଲରେ ଲଗେଇ ପାରବେ। ତ ଆମେ ଯେନ୍ଟା ଦେଖୁନ୍ ଛୋଟ୍ଟା କାଟିକରି ଅଲଗ୍ ରଖିଥିଲା, ସେଟାକେ ଏନ୍ତା ମୁଡ଼ି ଦେମା। ଆଉ ମୁଡ଼ି ଦେଇକରି ଆମେ ଏଟା ସାଇଜ୍ ହିସାବେ ଦେଖୁନ୍ ଏନ୍ତା କରି ଗୁଟେ ସାଇଡ୍ ଆଡ଼େ କାଟିଦେମା। କାଟିକରି ଏନ୍ତା ମୁଡ଼ି ଦେମା ଆଉ ଫେର ଗୁଟେ ସାଇଡ୍ ଆଡ଼େ ଜଷ୍ଟ ଟିକେ ଏନ୍ତା 5 ଇଞ୍ଚି ହିସାବେ କାଟିଦେମା ଆଉ ଏଟାକେ ମୁଡ଼ି ଦେମା। ଆଉ ଆମେ ଏଟା ମୁଡ଼ି କରି କାଣା କର୍ମା, ଦେଖୁନ୍, ଅଠା ଟିକେ ଦେଇକରି ଏଟାକେ ବନ୍ଦ କରିଦେମା। ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ଭି ଆମେ ଏନ୍ତା ଅଠା ଦେଇଦେମା, ତ ଏଟା ଦୁହିଟା ଏନ୍ତା ଜଏଣ୍ଟ ହେଇଯିବା। ଏନ୍ତା ଜଏଣ୍ଟ ହେଇଯିବା, ତାର୍ ପରେ ଟିକେ ଶୁଖବାର୍ ଲାଗି ଦେମା। ଆଉ ଆମେ ଉପର୍ ସାଇଡ୍ ଆଡ଼େ ଦେଖୁନ୍ କାଣା କର୍ମା, ଏଟା ଆଉ ଭି ଡିଜାଇନ୍ ଅଛେ ଆମର୍ ୱେଡିଂ କାର୍ଡରେ, ତ ସେହିଟାକେ ଆମେ ଏନ୍ତା କାଟିଦେମା। ଆଉ ଏଟାକେ ଦେଖୁନ୍, ଏଟା ପିସ୍ ପିସ୍ କରି ଆମେ କାଟିଦେମା। ତ ଅଲଗ୍ ପିସ୍ କରି ଆମେ ଏଟାକେ ଭଲସେ ଏନ୍ତା ଅଠା ଦେଇକରି ଲଗେଇଦେମା। ଭଲସେ ସେପ୍ ହିସାବେ ନି ହଉଥିଲା, ବଡ଼୍ ସାଇଜ୍ ହେଇଯାଉଥିଲା, ତ ମୁଇଁ ଏନ୍ତା ଦୁଇ ପିସ୍ କରି କାଟିଦେଲି ଆଉ ସେଟାକେ ଲଗେଇଦେଲି। ଆଉ ତାର୍ ପରେ ଏଛେନ୍କା କାଣା କର୍ମା, ଦେଖୁନ୍, ଆମେ ଇଥିର୍ ଭି ଏନ୍ତା ଚାରିହି ସାଇଡ୍ ଆଡ଼େ ଲେସ୍କେ ଲଗେଇଦେମା। ତ ଏନ୍ତା ଚାରି ସାଇଡ୍ ଆଡ଼େ ଇଥିର୍ ଭି ଲେସ୍ ଲଗେଇଦେମା ହେଲେ ଇଟା ଭି ବହୁତ ହି ସୁନ୍ଦର ଦେଖାଯିବା। ତ ଦେଖୁନ୍, ଇଟା ଏନ୍ତା ଆମେ ଅଠା ଟିକେ ଦେଇଦେମା। ଉପର୍ ସାଇଡ୍ ଆଡ଼େ ଲେସ୍ ଲଗେଇଛୁଁ, ତ ତଲ୍ ସାଇଡ୍ ଆଡ଼େ ଆମେ ଅଠା ଟିକେ ଦେଇଦେମା। ଆଉ ତାର୍ ପରେ ଯେନ୍ଟା ଆଗରୁ ଆମେ ବନେଇଥିଲା, ସେ ତାର୍ ଭିତର୍ ସାଇଡ୍ ଆଡ଼େ ଦେଖୁନ୍ ଏନ୍ତା ମଝିରେ ଏଟାକେ ଅଠା ଦେଇକରି ଲଗେଇଦେମା। ତ ଏଟା ଅଠା ଦେଇଦେମା ହେଲେ ଭଲସେ ଚପକି ଯିବା। ଆଉ ତାର୍ ପରେ ଆମେ ଦେଖୁନ୍ 1 ଟଙ୍କିଆ ଗୁଟେ ନେଇଯିମା ଆଉ ଏନ୍ତା ଟଙ୍କିଆ ସିକାଟେ ନେଇଯିବେ ଆଉ ମଝିରେ ଲଗେଇଦେବେ। ଆମେ ଯେତ୍କି ଦେବାର୍ କଥା ହେନ୍ତା ନୋଟ୍ଟେ ନେଇଯିମା ଆଉ ନୋଟ୍କେ ମୁଡ଼ି ଦେବେ ଆଉ ମୁଡ଼ି କରି ଦେଖୁନ୍, ଆମେ ଯେନ୍ଟା ମଝିରେ ପକେଟ୍ ହିସାବେ ବନେଇଛୁଁ, ସେହି ପକେଟ୍‌ରେ ଭରିଦେମା। ଆଉ ଇଟା ଏନ୍ତା ଭଲସେ ଭରିଦେମା। ଆଉ ତାର୍ ପରେ ଦେଖୁନ୍, ଚାରି ସାଇଡ୍ ଆଡ଼େ ଏନ୍ତା ମୁଡ଼ି ଦେବେ। ଆମେ ଯେତେବେଲେ ମ୍ୟାରେଜ୍ ପାର୍ଟିକେ ଯାଏସୁଁ, ଆମେ ସେମାନଙ୍କୁ ପଏସା ଧରାସୁଁ। ତ ପଏସା ଯେତେବେଲେ ଧରାସୁଁ, ଦେଖୁନ୍, ଏନ୍ତା ହିସାବେ ଆମେ ୱେଡିଂ କାର୍ଡକେ ଆମେ ଏନ୍ତା ବନେଇକରି ଦେମା ହେଲେ ସେମାନେ ବହୁତ ହି ଖୁସ୍ ହେଇଯିବେ। ଆଉ ଦେଖବାର୍‌କେ ବି ବହୁତ ହି ୟୁନିକ୍ ଆଉ ବହୁତ ସୁନ୍ଦର। ଯାହାକେ ବି ଦେମା, ଏତେ ଖୁସି ହେଇଯିବେ ଯେ କହି ନି ହୁଏ ଫ୍ରେଣ୍ଡମାନେ। ତ ଆପଣମାନେ ବି ଏନ୍ତା ହିସାବେ ବନାବେ। ତ ଦେଖୁନ୍ କି ଟିକେ ଆମେ ଜଷ୍ଟ ମେହନତ କରିଦେମା ହେଲେ ଆମର୍ ଘରେ ଥିଲା ୱେଡିଂ କାର୍ଡରେ ଆମେ ମ୍ୟାରେଜ୍ ପାର୍ଟିକେ ଗଲେ ପଏସା ଦେବାର୍ ଲାଗି କେତେ ବଢ଼ିଆ ହିସାବେ ହେଇଯାଉଛେ। ତ ଦେଖୁନ୍, ଦୁହି ସାଇଡ୍‌ରେ ବି କେତେ ସୁନ୍ଦର ଦେଖାଯାଉଛେ। ତ ଆମେ ଇଟା କାଣା କର୍ମା, ଆଉ ଟିକେ ୟୁନିକ୍ ବନାମା। ତ ଆମେ ଆଉ ବି ଏନ୍ତା ବିହା କାର୍ଡର ଦେଖୁନ୍ ଖଣ୍ଡେ ନେଇଯିମା, ଆଉ ଇଟାକେ ସର୍କଲ୍ ହିସାବେ କାଟିଦେମା। ତ ଇଟାକେ ଏନ୍ତା ସର୍କଲ୍ ହିସାବେ କାଟିଦେବେ। ଆଉ ତାର୍ ପରେ ଦେଖୁନ୍, ଏନ୍ତା ରାଉଣ୍ଡ ରାଉଣ୍ଡ କରି କଇଁଚିରେ ଇଟା ଆମେ କାଟତେଲ୍ ଯିମା। ତ ଏନ୍ତା ରାଉଣ୍ଡ ରାଉଣ୍ଡ କରି ଆମେ କାଟତେଲ୍ ଯିମା ଆଉ ମଝିଟା ଟିକେ ଏନ୍ତା ଛୋଟ୍ ସାଇଜର ରାଉଣ୍ଡ ହିସାବେ ରଖିଦେମା। ତାର୍ ପରେ ଦେଖୁନ୍, ଏନ୍ତା ମୁଡ଼ତେଲ୍ ଯିବେ। ତ ଇଟା ମୁଡ଼ି ଦେଲେ କାଣା ହେବା, ଏନ୍ତା ମୁଡ଼ତେଲ୍ ଯିମା ହେଲେ ଗୁଟେ ଫ୍ଲାୱାରଟେ ବନବା। ତ ଆମେ ଏନ୍ତା ମୁଡ଼ି ମୁଡ଼ି କରି ଲାଷ୍ଟ ତକ୍ ନେଇଯିମା। ଆଉ ତାର୍ ପରେ ଦେଖୁନ୍, ଇନ ଅଠା ଟିକେ ଦେଇଦେମା ଆଉ ଇଟା ଚପକେଇ ଦେମା। ତ ଦେଖୁନ୍, କେତେ ସୁନ୍ଦର ଫ୍ଲାୱାରଟେ ବନଲା। ତାର୍ ପରେ ଅଠା ଟିକେ ଦେଇକରି ଆମେ ଉପରେ ଏକା ଚପକେଇ ଦେମା। ତ ଦେଖୁନ୍, କେତେ ସୁନ୍ଦର ଗିଫ୍ଟ ଭଲିଆ ବି ଦେଖାଯାଉଛେ, ଆଉ ବହୁତ ହି ଦାମୀଟା ଇଟା ବନିଗଲା, ଯେନ୍ଟା କି ଆମେ ମାର୍କେଟରୁ ଦାମୀଟା କିଣି ଆନସୁଁ, ସେଟା ଆମେ ଘରେ ଏକା ନିଜେ ବନେଇ ପାରମା। ତ ଚାଲୁନ୍ ନେକ୍ସଟ ଆଇଡିଆକେ। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଏନ୍ତା ଲମ୍ବା ସାଇଜର ଅଛେ, ତ ମୁଇଁ ତଲ୍ ସାଇଡ୍‌ରେ ଇଟା କାଟି କରି ଅଲଗ୍ କରିଦେଲି। ତ ଆମେ ଇଟା ଭି ଅଲଗ୍ ଟାଇପରେ ବନାମା। ତ ଦେଖୁନ୍, ଇଟା କାଣା କରବେ, ଏନ୍ତା ଦୁହି ସାଇଡ୍ ଆଡ଼େ ଦେଖୁନ୍ 5-5 ଇଞ୍ଚି ମୁଡ଼ି ଦେବେ। ଏଟାକେ ମୁଡ଼ି ଦେମା, ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ଭି ଏନ୍ତା 5 ଇଞ୍ଚି ହିସାବେ ମୁଡ଼ି ଦେମା। ତାର୍ ପରେ ତଲ୍ ସାଇଡ୍ ଆଡ଼େ ଦେଖୁନ୍ ଏନ୍ତା ମୁଡ଼ି ଦେବେ ଆଉ ଭଲ୍ କରି ପ୍ରେସ୍ କରିଦେବେ ଆଉ ତଲ୍ ସାଇଡ୍‌ରଟା ଇଟା ଆମେ ଇଟା କାଟିଦେମା। ତ ମୁଇଁ ଆଗରୁ ଭି ଏନ୍ତା ଟା ବନେଇଥିଲି ଫ୍ରେଣ୍ଡମାନେ, ତ ଆପଣମାନେ ବହୁତ ହି ବଢ଼ିଆ ବଢ଼ିଆ କମେଣ୍ଟ କରିଥିଲେ। ତ ମୁଇଁ ଆଉ ଥରେ ଅଲଗା ୟୁନିକ୍ ହିସାବେ ବନେଇକରି ଆପଣମାନଙ୍କୁ ଦେଖାବି କହେଲି, ଆଉ ଇଟା ମୁଇଁ ଅଲଗା ହିସାବେ ବନଉଛେଁ। ଆପଣମାନେ ଦୁକାନରେ ଭି ଏନ୍ତା ଜିନିଷ୍ ନି ପାଅ, ତ ଆମେ ଯେନ୍ଟା ୱେଡିଂ କାର୍ଡ ପାଇଥିସୁଁ, ସେହି ୱେଡିଂ କାର୍ଡରେ ଆମେ ବହୁତ ବଢ଼ିଆ ବଢ଼ିଆ ହିସାବେ ବନେଇକରି ଆମେ ମ୍ୟାରେଜ୍ ପାର୍ଟିକେ ଯାଇପାରମା। ତ ଫ୍ରେଣ୍ଡମାନେ, ମୁଇଁ ଇଟା ନୂଆ ୱେଡିଂ କାର୍ଡରେ ବନଉଛେଁ, ଆଉ ଗୁଟେ ମୁଇଁ ଆଗରୁ ଯେନ୍ ଭିଡିଓଟା ଛାଡ଼ିଥିଲି, ସେଟା ପୁରୁନା ୱେଡିଂ କାର୍ଡ, ଯେନ୍ଟା କି ଗତ ବର୍ଷର ଥିଲା, ସେଇଟାକେ ବନେଇଥିଲି। ତ ଇଟା ଆମେ ନୂଆଟାକେ ବନାମା। ତ ନୂଆଟାକେ ଭି କେନ୍ତା ୟୁନିକ୍ ବନାମା ଦେଖୁନ୍। ଏନ୍ତା ହିସାବେ ତ ଅଠା ଦେଇକରି ଆମେ ଜଏଣ୍ଟ କରିଦେମା। ତ ଦେଖୁନ୍, ଇଟାକେ କେନ୍ତା ୟୁନିକ୍ କରିଛେଁ। ତ ଆମେ ଯେନ୍ ୱେଡିଂ କାର୍ଡ ପାଇଥିମା ଆଉ ଯାହାର୍ ମ୍ୟାରେଜ୍ ପାର୍ଟିକେ ଯିମା, ସେ ତାକର୍ ନାଁ ଲେଖା ହେଇଥିସି। ତ ସେହି ନାଁଟାକେ ଆମେ ଏନ୍ତା ଦେଖୁନ୍ ଲଗେଇଦେମା ପଛ୍ ସାଇଡ୍ ଆଡ଼େ। ତ ଏଟା ଅଠା ଟିକେ ଦେଇଦେମା ଆଉ ତାର୍ ପରେ ଏଠାନେ ଏକା ଲଗେଇଦେମା। ତ ଇଟା କାଁ ହେଲା ଯେ ୟୁନିକ୍ ହେଲା ଫ୍ରେଣ୍ଡମାନେ, ଆମେ ତ ଯେନ୍କେ ଯାଏସୁଁ ମ୍ୟାରେଜ୍ ପାର୍ଟିକେ ଆମର୍ ନିଜର୍ ନାଁ ଲେଖ୍ସୁଁ। ତ ଇଟା କାଣା ହଉଛେ, ଯାହାର୍ ମ୍ୟାରେଜ୍ ହଉଥିବା ତାଙ୍କର୍ ନାଁରେ ଆମେ ସେଥି ଲଗେଇଦେମା ଆଉ ଇଟାକେ ବନାମା। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଏନ୍ତା ଗୋଟା ପଟିଟେ ନେଇଯାଇଛେଁ, ତ ଆପଣମାନେ ଉନ୍ ଭି ନେଇ ପାରବେ। ଆଉ ଇ ଜାଗାରେ ଦେଖୁନ୍ ପଏସା ଭରିଦେବେ ଆଉ ତାର୍ ପରେ ଏନ୍ତା କରି ଇଟାକେ ଗଣ୍ଠି କରିଦେବେ। ତ ଏଟାକେ ଏନ୍ତା ଗଣ୍ଠି କରିଦେବେ। ଆପଣମାନେ ଯାହାର୍ ୱେଡିଂ କାର୍ଡ ପାଇଥିବେ, ସେହିଟାକେ ବନେଇକରି ତାଙ୍କର୍ ମ୍ୟାରେଜ୍ ପାର୍ଟିକେ ଯାଇକରି ଇଟା ଦେବେ ହେଲେ ସେମାନେ ବହୁତ ହି ଖୁସ୍ ହେଇଯିବେ, ତାଙ୍କର୍ ନାଁ ଲେଖା ହେଇଥିବା। ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଫ୍ରେଣ୍ଡମାନେ, ଆପଣମାନେ ଏନ୍ତାଟା ଦୁକାନରେ ଭି ପାଇ ନି ପାରତ୍। ବହୁତ ହି ୟୁନିକ୍ ଟାଇପରେ ନିଜେ ଆମେ ବନେଇକରି ଫ୍ରି ଅଫ୍ କୋଷ୍ଟରେ, ଯେନ୍ଟା କି ଘରେ ବେକାର ପଡ଼ି ରହିଥିଲା, ସେଟା ଆମେ ବନାମା। I Hope ଇ ଆଇଡିଆ ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।